ହେ ମୋର୍ ସୁନ୍ଦରା ସୁନ୍ଦରୀ ମାନେ, ଜୁହାର, ଜୟ ମା ସମଲେଇ। ତ କାଣା ଆପଣ ମାନେ ଜାନିଛନ୍ ଯେ ମିଶୋରେ 80% ସେଲ୍ ଚାଲିଛେ ଦୀପାବଲି ଅଫରରେ? ତ ଆଜି ମୁଇଁ ଆପଣମାନଙ୍କର ଲାଗି ଆନିକରି ଆସିଛେଁ କିଛିଟା ହେନ୍ତା ସପିଂ ସେଟ୍, ଆପଣମାନଙ୍କୁ ଜରୁର ପସନ୍ଦ ଆସବା। ତ ମୁଇଁ ତ ମୋର୍ ବେସିକ୍ ସାମାନ ମଙ୍ଗେଇଥିଲି ମୋର୍ ନିଜର୍ ପଇସାରେ, ତ ମୁଇଁ ଭାବଲି ଆପଣମାନଙ୍କର ଲାଗି ବି ସେୟାର କରିଦେସି। ଯଦି ମତେ ମିଲିଛେ ଶସ୍ତାରେ, ତ ଆପଣମାନଙ୍କୁ କାଏଁ ଯେ ନାଇଁ ମିଲବା? ତ ଚାଲନ୍ ଫିର୍ ଆଜି ଛୋଟିଆ ଭିଡିଓଟା ଆମେ ଷ୍ଟାର୍ଟ କର୍ମା। ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗବା, ତ ଗୁଟେ ଲାଇକ୍ ସାଙ୍ଗେ ସବସ୍କ୍ରାଇବ୍ ବି ଟିକେ କରିଦେଇଥିବେ। ଏନ୍ତା ଆମର୍ ଛୋଟିଆ ଛୋଟିଆ ଭିଡିଓ ଦେଖବାର୍ ଲାଗି ଯଦି ଭଲ୍ ଲାଗ୍ସି ବେଲେ, ଇ ସବୁ ପ୍ରଡକ୍ଟର କିନି ଲିଙ୍କ୍ ଆପଣମାନଙ୍କୁ ଡେସ୍କ୍ରିପସନ୍ ବକ୍ସରେ ମିଲିଯିବା। ତ ବେଶୀ ଲେଟ୍ ନାଇଁ କରି କରି ସବୁ ଭିଡିଓକେ ଦେଖିବେ ଆର୍ ଆପଣମାନଙ୍କୁ ଯେନ୍ ଜିନିଷଟା ଜରୁରତ ଲାଗୁଛେ, ସେ ଜିନିଷଟା ଆପଣମାନେ ମଙ୍ଗେଇ ପାରବେ। ତ ଇ ଯେନ୍ ଡ୍ରେସଟା ମୁଇଁ ପିନ୍ଧିଛେଁ, ଇଟା ବି ଆପଣମାନଙ୍କୁ ଲିଙ୍କଟା ଡେସ୍କ୍ରିପସନ୍ ବକ୍ସରେ ମିଲିଯିବା। ଏଇଟା କେତେ ଦାମ ଯେ ନେକା, ଇନିକେ ମୁଇଁ ଆପଣମାନଙ୍କୁ ସ୍କ୍ରିନସଟ୍ ଲଗେଇ ଦଉଛେଁ। ଏତ୍କି ଶସ୍ତା, ଏତ୍କି ଶସ୍ତା, ଏତ୍କି ଶସ୍ତାରେ ମିଲୁଥିଲା, ସବୁ ଜିନିଷ୍ ଷ୍ଟକ୍ ଆଉଟ୍ ହେଇଯାଉଛେ, ତ ଜଲ୍ଦି ଜଲ୍ଦି ସପିଂ କରି ପକ। ଏତ୍କି ଶସ୍ତାରେ କେତେବେଲେ ବି ନାଇଁ ମିଲେ। ତ ଜଲ୍ଦି ସେ କରି ଦୀପାବଲି ଅଫର୍ ଆର୍ 7 ଦିନ ଚାଲବା, 7 ଦିନ ଭିତରେ ଜଲ୍ଦି ସେ କରି ତମେ ଇଟା ମଙ୍ଗେଇ ପାରବ। ମୁଇଁ ତ ପାଞ୍ଚଟା ପାର୍ସଲ ମଗେଇଛେଁ, ଆର୍ ଇ ସବୁ ଭିତରୁ ସବୁ ଜିନିଷଟା ବହୁତ ହି ଶସ୍ତା, ଆପଣମାନଙ୍କୁ ବି ବତଉଛେଁ। ତ ପାଞ୍ଚଟା ପାର୍ସଲ ଅଛେ। ପହଲା କେନ୍ଟା ଖୁଲମା? ଚାଲ, ପହଲା କିନି ବେଡସିଟ୍ ଖୁଲମା, କାରଣ ସେଟାର ନଜର କିନି ମୋର୍ ଆସଲା ବେଲୁ ହିଁ ଆପଣମାନଙ୍କୁ ଦେଖାବାର ଲାଗି ମୋର୍ ମନଟା ତରସି ଯାଉଛେ। ତ ମୁଇଁ ଜଲ୍ଦି ସେ କରି ଇଟା ଅନବକ୍ସିଂ କରୁଛେଁ। ଆଉ ଇଟାର ରେଟ୍ ଦେଖ, ଆଉ ଇଟାର କ୍ୱାଲିଟି ଦେଖ, ମାନେ ଦୁକାନରୁ ଯଦି ଘିନବ କିନି 1000-1200ରୁ କମ୍ କେ ତ ବିଲକୁଲ ହିଁ ନାଇଁ ମିଲେ। ସତ୍ କଥା କହିଲି କିନି, ଆର୍ ଏତେ ଭଲ୍ କ୍ୱାଲିଟି, ଏତେ ଭଲ୍ କ୍ଲିୟର ପୁରା ଯେନ୍ କଲରଟା ଦିଶୁଛେ, ରିଅଲରେ ବି ହେଇ କଲରଟା ହିଁ ଆସିଛେ, ବିଲକୁଲ ଫିଲ୍ଟର ନାଇଁ ଲାଗବାର୍। ଆରୁ ବିଲକୁଲ ବି ମୁଇଁ ଆପଣମାନଙ୍କୁ ବଢ଼େଇ ଚଢ଼େଇ କରି ନାଇଁ କହେବାର୍। ଇଟା କିନି କିଙ୍ଗ ସାଇଜ୍ ବେଡ୍ ଲାଗି ପରଫେକ୍ଟ ଅଛେ। ଆଉ ଇଟା ସବୁ ମାନେ ପ୍ରିଣ୍ଟେଡ୍ ଅଛେ, ସବୁ ପ୍ରିଣ୍ଟ କଲାଟା। ମୁଇଁ ଲେକିନ୍ କଲରର ଗ୍ୟାରେଣ୍ଟି ନାଇଁ ନି ପାରେ ଇଛନ ଲାଗି, ତ ମୁଇଁ ସଫା କଲେ ଯାଇକରି କଲରର ଗ୍ୟାରେଣ୍ଟି ନେଇ ପାରମି, ସେଥିର୍ ଲାଗି। ତ ଇଟା ଯେନ୍ ଅଛେ ନାଇଁ କେଁ, ବହୁତ ହି ସୁନ୍ଦର ଅଛେ। ତାର୍ ସାଙ୍ଗେ ପିଲୋ କଭର ଦୁଇଟା ଆସିଥିଲା। ଆରୁ ଯେନ୍ ପ୍ରକାରର ମାନେ ମୟୂରର ଡିଜାଇନ ଅଛେ, ମତେ ତ ବହୁତ ହି ପସନ୍ଦ ଆସଲା। ଆର୍ ତମର୍ ଘର୍ ଯେତେ ସୁନ୍ଦର ଦିଶୁଥାଉ, ତମେ ଯେତେ ମେହେଙ୍ଗା ପଲଙ୍କଟେ ରଖିଥ, ଲେକିନ୍ ସେନେ କ୍ୱାଲିଟି ବାଲା ବେଡସିଟ୍ ଗୁଟେ ନାଇଁ ପଡ଼ିଥିଲେ ଘରର ଲୁକ୍ ଚେଞ୍ଜ ନାଇଁ ହୁଏ। ତ ମୁଇଁ ବି ଆପଣମାନଙ୍କୁ ବିଛେଇ କରି ଦେଖାମି, ଦେଖିପାରୁଥିବେ କେଡ଼େ ସୁନ୍ଦର ଲାଗୁଛେ। ଆର୍ ଆପଣମାନଙ୍କୁ ଭଲ୍ ଯଦି ଲାଗଲା ତ କାଣା ଦେଖିଲେ, ଡେସ୍କ୍ରିପସନ୍ ବକ୍ସରେ ଲିଙ୍କ୍ ଅଛେ, ଯାଇକରି ଅର୍ଡର କରିପାରବ ଜଲ୍ଦି ସେ ଜଲ୍ଦି। ମୁଇଁ ଇନ ମୋର୍ ଚାରନାଟେ ବି ଫାଇଦା ନାଇଁ ଦେଖବାର୍ ହେଲା, ନିଜର ପଇସାରେ ମଙ୍ଗେଇ କରି ନିଜେ ହିଁ ରିଭ୍ୟୁ କରୁଛେଁ ହେଲା, ବିଲକୁଲ ପ୍ରମୋସନ୍ ବାଲା ଭିଡିଓ ନାଇଁ। ଇଟା ଗୁଟେ ମୁଇଁ ଡ୍ରେସ୍ ମଙ୍ଗେଇଥିଲି, ଯେନ୍ଟା କି ବହୁତ ହି ସୁନ୍ଦର ଆସିଥିଲା। ଇଟା ମୋର୍ ଲାଗି ନାଇଁ ସେ, କି ଇଟା ଅଂଶିକାର ଲାଗି ନାଇଁ ସେ, ଇଟା ଅଲଗା ଗୁଟେ ଝିଅର୍ ଲାଗି ମଙ୍ଗେଇ ଦେଇଥିଲି। ଆର୍ ଏତେ କମ୍ ପଇସାରେ, 336 ଟଙ୍କାରେ ଏତେ ସୁନ୍ଦରଟା ଗୁଟେ ଡ୍ରେସ୍ ଆସିଛେ, ମୁଇଁ ତ ନିଜେ ବିଶ୍ୱାସ କରି ନାଇଁ ପାରବାର୍। ଇଟା ସବୁ ନେଟ୍ରେ ଅଛେ ଆରୁ ବହୁତ ହି ଘେର୍ ଅଛି। ମୁଇଁ କିନି ଭାବୁଥିଲି, ଯେବେ ବି ଅନଲାଇନ୍, ଯେବେ ବି ଏନ୍ତା ଡ୍ରେସ୍ ମାନେ ଦେଖଲେ କିନି ବସ୍ ଘେର୍ ଦେଖଉଥିସି, ଘେର୍ ବାଲା ନାଇଁ ଆସେ ବୋଲିକରି। ଲେକିନ୍ ଏତ୍କି ଘେର୍ ଆଇଛେ ଯେ ଆପଣମାନେ ବି ଦେଖିକରି ମାନେ ଜାନି ପାରୁଥିବେ, ବହୁତ ହି ସୁନ୍ଦର ଲାଗୁଥିଲା ଆର୍ ବହୁତ ହି ସିମ୍ପଲ୍ ହି ଅଛେ ବୋଲ ତ। ତ ଆପଣମାନଙ୍କୁ କେନ୍ତା ଲାଗଲା କହେବେ, ଆର୍ ଇଟାର ରେଟ୍ ହିସାବରେ କେତେ ଭଲ୍ ଅଛେ କହେବେ। ଏବେ ବାରି ଆସ୍ଲା ମୋର୍ ଡ୍ରେସ୍ର, ଆର୍ ମତେ ଇନ୍ତଜାର ଥିଲା ବହୁତ ଦିନୁ ଆପଣମାନଙ୍କ ସଙ୍ଗେ ସେୟାର କରବାର୍ ଲାଗି। ମୁଇଁ ତ ମଙ୍ଗେଇଥିଲି ଇଟା ଆସ୍ବା ଦୁର୍ଗା ପୂଜା ଆଘୁ ବୋଲିକରି, ଲେକିନ୍ ଟିକେ ଲେଟ୍ରେ ଆଇସ୍ଛେ, ତ ଆପଣମାନଙ୍କର ସାମ୍ନାରେ ହିଁ ଇଟା ଅନବକ୍ସିଂ କରୁଛେଁ, କାରଣ ମୁଇଁ ଇଟା ଖୁଲି କରି ବି ନାଇଁ ଦେଖବାର୍। ତ କେନ୍ତା ଆଇସ୍ଛେ ଯେ, ଆରୁ କାଲିର୍ ହିଁ ଆଇସ୍ଛେ ଇଟା ସବୁ, ତ ମୁଇଁ ଆଜି ହିଁ ଭିଡିଓ ବନେଇ କରି ଆପଣମାନଙ୍କ ସଙ୍ଗେ ସେୟାର କରୁଛେଁ। ତ ଚାଲନ୍ ଫେର୍ ଜଲ୍ଦି ସେ, ବେଶୀ ଟାଇମ୍ ନାଇଁ ନି କରି ମୁଇଁ ଜଲ୍ଦି ସେ କରି ଖୁଲି ପକାସି। ଆରୁ ଇ ଯେନ୍ ବ୍ଲାକ୍ କଲର୍ ଡ୍ରେସ୍ କିନି ଆମର୍ ବେଙ୍ଗଟି କହୁଥିଲେ, ବ୍ଲାକ୍ କଲର୍ର ତମେ ବହୁତ ଦିନ ହେଲା ନାଇଁ ପିନ୍ଧବାର୍, ତ ବ୍ଲାକ୍ କଲର୍ ଡ୍ରେସ୍ଟେ ମଙ୍ଗେଇ ପକ ବୋଲି। ତ ଇଟା ତିନଟା ପିସ୍ ଆସିଛେ, ମାନେ ଡ୍ରେସ୍, ପ୍ୟାଣ୍ଟ ସାଙ୍ଗେ ଉଢ଼ନି। ଆର୍ କେତେ ରେଟ୍ ନେଇଥିବା କହ ତ, କେତେ ରେଟ୍ ନେଇଥିବା? ବହୁତ ହି ଶସ୍ତା। ତମେ ଯଦି ଅନଲାଇନ୍ ପେମେଣ୍ଟ କରବ ତ ଆର୍ 30-40 ଟଙ୍କା ଆର୍ ବି କମ୍ ପଡ଼ବା। ତ ଇଟା ଯେନ୍ ଏକା ଗୋଲ୍ଡେନ୍ କଲର୍‌ର ମାନେ ସୂତାରେ କାମ୍ ହେଇଛେ, ଆଉ ଇଟା କିନି ହ୍ୟାଣ୍ଡ ୱାର୍କ ହେଇଛେ, ମାନେ ମସିନ୍ ରେ ବି ବନେଇଥିବେ ବଲ ତ, ଲେକିନ୍ ଇଟା ସୂତାରେ ଗୁଥା ହେଇଛେ, ପ୍ରିଣ୍ଟ ବିଲକୁଲ ନାଇଁ ସେ। ଆରୁ ବହୁତ ହି ଭଲ୍ କ୍ୱାଲିଟି ଆସ୍ଲା, ମତେ ତ ବହୁତ ହି ପସନ୍ଦ ଆସ୍ଲା ବଲ ତ। ପୁରା ବ୍ଲାକ୍ କଲର୍, ଆର୍ ପିନ୍ଧଲା ପରେ କେନ୍ତା ଲାଗୁଛେ ଆପଣମାନେ ବି ମତେ ବତାବେ। ଆର୍ ଭିତର ସାଇଡ୍‌ରୁ ବି ହେନ୍ତା ଅଛେ, ବାହାର ସାଇଡ୍‌ରୁ ବି ହେନ୍ତା ହି ଅଛେ, ହାତରେ ହିଁ କାମ୍ ହେଲା ବାଗି। ତ ମତେ ତ ବହୁତ ହି ପସନ୍ଦ ଆସ୍ଲା। ତାର୍ ସାଙ୍ଗେ ଇଟା ପ୍ୟାଣ୍ଟ ଆଇଛେ, ଯେନ୍ଟା କି ପ୍ଲାଜୋ ପ୍ୟାଣ୍ଟ ବାଗି ହେ। ଆରୁ ଇଟା ଯେନ୍ ସାଲୱାର ସୁଟ୍ ମାନକୁ ତ କରତି ନାଇଁ ଥିସି ଢିଲା ଢିଲା ପ୍ୟାଣ୍ଟ, ହେନ୍ତା ଢିଲା ଢିଲା ପ୍ୟାଣ୍ଟ ଆଇଛେ। ତାର୍ ସାଙ୍ଗେ ଦୁପଟ୍ଟା ଆସିଛେ। ଆର୍ ତିନ୍ ପିସ୍ କେ ଯଦି ଏତେ ଶସ୍ତାରେ ତମକେ ମିଲୁଛେ, ତ ତମକେ କାଣା ନେଇ ମିଲୁଛେ କହ? ଇଟା ସାୟଦ ମତେ 250 ଟଙ୍କା ପଡ଼ିଥିଲା, ଅନଲାଇନ୍ ପେମେଣ୍ଟ କରିଥିନି ଯେ 255 ଏନ୍ତା। ଇନିକେ ଆପଣମାନକୁ ସ୍କ୍ରିନସଟ୍ ଲଗେଇ ଦେଇଥିମି, ତ ଆପଣମାନେ ଦେଖିପାରବେ। ତ ଚାଲନ୍ ଫେର୍ ଜଲ୍ଦି ସେ କରି ମୁଇଁ ଚେଞ୍ଜ କରସି ଆର୍ ଆପଣମାନକୁ ଦେଖାସି ଯେ ଇଟା ମୋର୍ ଉପରେ କେନ୍ତା ଜଚୁଛି। ଗୁଟେ ଡ୍ରେସ୍ ତ ଦେଖିଲେ, ଆର୍ ଗୁଟେ ଡ୍ରେସ୍ ଫେର୍ ଅନବକ୍ସିଂ କର୍ମା। ଆର୍ ଏବେ ଲାଗି କିନି ତମେ ଯଦି ରିସେଣ୍ଟ ଏବେ ଲିଙ୍କରୁ ଯାଇ କରି କିନି ତମେ ଯଦି ଅର୍ଡର କରୁଛ, ଖୁଜବା ଲାଗି ତ ଟିକେ ଟାଇମ୍ ଲାଗ୍ସି, ଲିଙ୍କରୁ ଯାଇ କରି ଅର୍ଡର କରବାକେ ଟାଇମ୍ ବିଲକୁଲ ନାଇଁ ଲାଗେ। ଆର୍ ମୁଇଁ ଯାହା ଦେଖବାର୍ ଲାଗି ରିସେଣ୍ଟ ପଉଛେଁ ଯେ ସବୁଥି କିନି ଫେର୍ ମାନେ ପ୍ରାଇସ୍ ଡ୍ରପ୍ ଡାଉନ୍ ହେଇଛେ। ମୁଇଁ ଯେତେବେଲେ ଇଟା ମଗେଇଥିଲି କିନି ସେତେବେଲେ ଆର୍ ରେଟ୍ ଥିଲା, ଯେତେବେଲକେ ଦଶହରା ସେଲ୍ ଚାଲିଥିଲା ସେତେବେଲକେ। ଏବେ ତ ଦୀପାବଲି ସେଲ୍ ଚାଲିଛେ ବେଲକେ କିନି ଆର୍ ରେଟ୍ କମି ଯାଇଛେ। ତ ଷ୍ଟକ୍ ଆଉଟ୍ ହେବାର ଆଗରୁ ଜଲ୍ଦି ଜଲ୍ଦି ଅର୍ଡର କରି ପକାବ। ଇଟା ମୋର୍ ରିଭ୍ୟୁ ଭିଡ଼ିଓ ବିଲକୁଲ ନାଇଁ ସେ, ଇ ଭିତରୁ ମତେ ଟିକେ ବି ଭାଗ ନାଇଁ ମିଲେ। ଯେନ୍ ମାନେ ବି ମତେ ଭିଡ଼ିଓରେ ଦେଖୁଛନ୍, ସେମାନଙ୍କର ଫାଇଦା ହେବା ଆରୁ ସେମାନେ ବି ମଗେଇ ପାରବେ ସୁନ୍ଦର ସୁନ୍ଦର ଡ୍ରେସ୍ ବୋଲିକରି। ଆଉ ସେ ଡ୍ରେସ୍‌ରୁ କିନି ଇ ଡ୍ରେସ୍ କପଡ଼ା ଆଉ ଟିକେ ମୋଟା ଆସିଛେ, ଆର୍ ଟିକେ ଭଲ୍ ଆସିଛେ, 5-10 ଟଙ୍କା ଅଧିକା ବି ତ ପଡ଼ିଛେ କିନି। ତ ଇଟାର ହାତରେ କାମ ହେଇଛେ, ଟୁଟାନିକେ କାମ ହେଇଛେ, ସବୁଆଡ଼େ ବହୁତ ହି ସୁନ୍ଦର ପ୍ରିଣ୍ଟ, ଟିକେ ଟିକେ ସୂତାର କାମ ହେଇଥିଲା, ବସ୍ ଗଲାନିକେ ଟିକେ ବହୁତ ହି ସୁନ୍ଦର, ମାନେ ହେଟା ବି ସୂତାରେ ହ୍ୟାଣ୍ଡମେଡ୍ କାମ ଏଖା ଯେନ୍ ନାଇଁ କହେସି କାଁ ମୁଇଁ, ହେନ୍ତା ଟାଇପ୍‌ର ହେଇଛେ। ଆଉ ଇଟା ବି ପ୍ଲାଜୋ ପ୍ୟାଣ୍ଟ ବାଗି ଅଛେ, ଆର୍ ଇଟାର କିନି ଗୋଡ଼ ନିକେ ଟିକେ ଜଷ୍ଟ କାମ ହେଇଛେ, ଯେନ୍ଟା କି ଲେସ୍ ଲାଗିଥିଲା। ଆରୁ ମତେ ତ ବହୁତ ହି ପସନ୍ଦ ଆସଲା। ଇଟାର କିନି ଉଢ଼ନିରେ ବି ଟିକେ ଯେନ୍ ଅଁଠି ଅଁଠି ନାଇଁ ଥିସି କାଁ, ଅଁଠି ଅଁଠି ଟାଇପ୍‌ର, ତ ହେନ୍ତା ବି ଲାଗିଥିଲା। ମତେ ତ ବହୁତ ହି ଭଲ୍ ଲାଗଲା। ଆପଣମାନକୁ କେନ୍ତା ଲାଗଲା ଯେ, ଯଦି ମଗାବାର୍ ଲାଗି ଚାହୁଁଛନ୍ ମଗେଇ ପାରବେ। ତ ମୁଇଁ ଇଟା ବି ଆପଣମାନକୁ ଚେଞ୍ଜ କରି କରି ଦେଖାସି କେନ୍ତା ଲାଗୁଛେ ଯେ। ତ କେନ୍ତା ଲାଗମି ଯେ କହେବେ ମତେ, ଆର୍ ଯଦି ଭଲ୍ ଲାଗ୍ବା ବେଲେ ଆପଣମାନେ ମଗେଇ ପାରବେ ଯାଇକରି, ମୋର୍ ଡେସ୍କ୍ରିପସନ୍ ଲିଙ୍କ୍ ଅଛେ ବୋଲେ। ତ ଚାଲ ଚେଞ୍ଜ କର୍ମା। ଏବେ ଯେନ୍ ପାର୍ସଲଟା ମୁଇଁ ଅନବକ୍ସିଂ କରବାର୍ ଲାଗି ଯାଉଛେଁ, ସେଟା ଦେଖବାର୍ ଲାଗି ହେଲେ ତ ମତେ ବସବାର୍ ଲାଗି ପଡ଼ବା, ତ ସେଥିର୍ଲାଗି ମୁଇଁ ବସି ପଡ଼ଲି। ଫେର୍ କାଣା ଗୁଟେ ଯଦି ପଡ଼ିଯିବା, ଭାଙ୍ଗିଯିବା ବେଲେ କେନ୍ତା କହ? ତ ଇଟା ଦୁଇ ପିସ୍ ଆସିଛେ, ଇଟାର ବି ସ୍କ୍ରିନସଟ୍ ମୁଇଁ ଲଗେଇ ଦଉଛେଁ, ଆପଣମାନେ ଦେଖିପାରବେ କେତେ ଟଙ୍କା ଅଛି ଯେ। ଆର୍ ଇଟା ମୁଇଁ ଯେତେବେଲେ ମଗେଇଥିଲି କିନି ସେତେବେଲେ ଆର୍ ବି ପ୍ରାଇସ୍ ଡ୍ରପ୍ ଡାଉନ୍ ଥିଲା, ଆର୍ ଇଟା one buy get one ଏନ୍ତା ଫ୍ରି ଥିଲା, ଗୁଟେ ବାଏ କରବ ଗୁଟେ ୱାନ୍ ମାନେ ଫ୍ରି ଥିଲା। ତ ଇଟା କିନି ହଉଛେ ଚୁଡ଼ି ଷ୍ଟାଣ୍ଡ ଆର୍ ବହୁତ ହି ଭଲ୍ କ୍ୱାଲିଟିରେ ଆଇଛେ, ଦେଖିପାରୁଥିବେ ପ୍ଲାଷ୍ଟିକର। ଆର୍ ଇଟାର ଯେନ୍ ଡଣ୍ଡା ନାଇଁ କାଏଁ, ଇଟା ଦାଣ୍ଡିଆ ବି ଖେଲି ପାରବ, ହେନ୍ତା ପୁରା ଷ୍ଟ୍ରଙ୍ଗ ଅଛେ। ତ ମତେ ତ ବହୁତଟେ ଭଲ୍ ଲାଗଲା, ଦୁଇଟା ହିଁ ବହୁତ ଭଲ୍ କ୍ୱାଲିଟିରେ ଆଇଛେ ଆର୍ ଦୁଇଟା ହିଁ ବହୁତ ହି ଭଲ୍ ଲାଗଲା ମତେ। ତ ଇଟା କାଣା କହ ତ, ଇଟା ହଉଛେ ଚୁଡ଼ି ଷ୍ଟାଣ୍ଡ। ଆର୍ ଚୁଡ଼ି ରଖବାର୍ ଲାଗି କିନି ଇଟାକେ ପହେଲା ତ ଲଗାବାର୍ ଲାଗି ପଡ଼ବା, ଯେନ୍ଟାକି ଆସେମ୍ବଲ କହେସନ୍ ହେଇଟା। ତ ଇଟା ଲଗାବାର୍ ଲାଗି ପଡ଼ବା, ଲଗେଇ ସାରଲା ପରେ ଯାଇକରି କିନି ଚୁଡ଼ି ରଖମି ଆର୍ ଆପଣମାନଙ୍କୁ ଦେଖାମି। ଯଦି ତମର୍ ତି ବହୁତ ସାରା ଚୁଡ଼ି ହଉଛେ, ତମର୍ ରଖବାର୍ ଲାଗି ଜାଗା ନାଇଁ ହଉଛେ, ଯେନ୍ତା କି ମୋର୍ ବାଗି ଚୁଡ଼ି ବହୁତ ସାରା ହଉଛେ, ଲେକିନ୍ ରଖବାର୍ ଲାଗି ଜାଗା ନାଇଁ ହେବାର୍, ଇ ଡବାରେ, ସେ କାଞ୍ଚ ଡବାରେ, ସେ ଚକୋଲେଟ୍ ଡବାରେ, ଏନ୍ତା କରି କରି ମୁଇଁ ରଖୁଥିଲି। ତ ମତେ ଯେତେବେଲେ ଖୁଜବାର୍ ପଡୁଥିଲା, ଚୁଡ଼ି ଯେତେବେଲେ ପିନ୍ଧବାର୍ ପଡୁଥିଲା, କେନ୍ ଚୁଡ଼ି ପିନ୍ଧମି, କେନ୍ଟା ଖୁଜମି, ମତେ ନଜରରେ ହିଁ ନାଇଁ ଆସୁଥିଲା। ତମେ ଯେତେ ଅଧିକାକେ ଦେଖୁଥିସ, ହେତେ ତମର୍ ଆଁଖ୍ ଭଁରୁଥିସି। ତ ହେଥିର୍ ଲାଗି କିନି ମୁଇଁ ଇଟା ଗୁଟେ ମଗେଇ ପକାଲି, ଯେନୁ କି ଚୁଡ଼ି ସବୁ ଷ୍ଟାଣ୍ଡ କରି କରି ରଖମି, ଆର୍ ଯେନ୍ ଚୁଡ଼ିଟା ମତେ ଯେନ୍ତି ଫିଟ୍ ଆସ୍ବା ବାଗି ଲାଗ୍ବା, ସେଟାକେ ସେ ଟାଇମ୍ରେ ପିନ୍ଧମି ବୋଲିକରି। ତ ବହୁତ ହି ସୁନ୍ଦର ଲାଗଲା। ଆରୁ ଇଟା କିନି ଯେନ୍ ମଝିରେ ଯେନ୍ ବାଡ଼ି ତିନିଟା ଦେଇଛେ, ଇ ଦୁଇ ତିନିଟା ବାଡ଼ିକେ ଯଦି ମିଶାବ ବେଲେ ଯିକରି କିନି ଗୁଟେ ଷ୍ଟାଣ୍ଡ ବନବା। ଆର୍ ସାଇଡ୍ ସାଇଡ୍ରେ ଇଟା ରଖବାର୍ ଲାଗି, ଯେନ୍ ଚୁଡ଼ିକେ ରଖବ, କାଢ଼ବ ନାଇଁ କେଁ, ହେଥିର୍ ଲାଗି ଇଟା ଦେଇଛେ। ତମର ଦୁଇ ସାଇଡ୍କେ ଚାର୍ ଚାରଟା ଆଠଟା, ମଝିରେ ତ ରଖି ନାଇଁ ହୁଏ, ଲେକିନ୍ ସାଇଡ୍ ସାଇଡ୍ରେ ଯେନ୍ଟା ଅଛେ, ହେତି ରଖି ହେବା। ଚାର୍ ଚାର୍ ଆଠଟା ଦେଇଛେ, ଆର୍ ଗୁଟେ ଥି ଆଠଟା ଦେଇଛେ। ତ ତମର୍ ଘରେ ଯେତେ ଚୁଡ଼ି ଅଛେ, ତମର୍ ଚୁଡ଼ି, ତମର୍ ଶାଶର୍ ଚୁଡ଼ି, ତମର୍ ବୁହେନର୍ ଚୁଡ଼ି, ମାନେ ସବକର୍ ଚୁଡ଼ି ଗୁଟେ ଷ୍ଟାଣ୍ଡରେ ଆସିଯିବା, ହେତେ ବଡ଼୍ ବଡ଼୍ ଅଛେ। ତ ଆପଣମାନଙ୍କୁ କେନ୍ତା ଲାଗଲା କହେବେ ଜରୁର ସେ। ଆର୍ ଇଟାର ଯଦି ଲିଙ୍କ୍ ଦରକାର ପରେ ଡେସ୍କ୍ରିପସନ୍ ବକ୍ସରେ ମୁଇଁ ଚୁଡ଼ିର ଲିଙ୍କ୍ ବୋଲିକରି ଦେଇଛେଁ, ସେନ ଯାଇକରି ଚେକ୍ ଆଉଟ୍ କରିପାରବ, ହେଲା। ତ ଦେଖିପାରଲେ କେନ୍ତା ଲାଗଲା ଯେ, ମତେ ତ ବହୁତ ହି ଭଲ୍ ଲାଗଲା। ଆରୁ ବସ୍ ଏତ୍କିଟେ ହିଁ ଥିଲା ମୋର୍ ପାଖେ ଆଜିର 80% ସେଲ୍ରୁ ମୁଇଁ ମଗାଲାଟା। ଯାଇକରି ଆପଣମାନେ ବି ଚେକ୍ ଆଉଟ୍ କରବେ, ବହୁତ ସୁନ୍ଦର ସୁନ୍ଦର ଆଇସଛେ। ସୋ ଫ୍ରେଣ୍ଡସ୍, ଆପଣମାନେ ତ ସବୁ ଡ୍ରେସ୍ ଦେଖିଲେ, ସବୁ ପ୍ରଡ଼କ୍ଟ ଦେଖିଲେ, ସବୁ ବେଷ୍ଟ କ୍ୱାଲିଟି ଆଇସଛେ। ଆର୍ ଯଦି ଆପଣମାନେ, ମୁଇଁ ଇଟା ପ୍ରମୋସନ୍ ଭିଡ଼ିଓ ବିଲକୁଲ ନାଇଁ ସେ, ଯଦି ଆପଣମାନେ ଯଦି ମଗାବାର୍ ଲାଗି ଚାହୁଁଛନ୍, ଆପଣମାନଙ୍କର ଫାଇଦା ଦେଖୁଛନ୍ ବେଲେ କିନି ଯାଇକରି ମଗେଇ ପାରବେ। ଇନୁ ମତେ କିଛି ବି ନାଇଁ ମିଲେ, ମୁଇଁ ମୋର୍ ଲାଗି ମଗେଇଥିଲି ନିଜର ପଇସାରେ। ହେନ୍ତା ବି 6 ମାସେ 1000 2000 ଟଙ୍କା ଖର୍ଚ୍ଚା ନିଜର ଉପରେ କରବାର୍ କଥା, ତ ମୋର୍ ଜରୁରତର କିଛି ସାମାନ ମଗେଇଥିଲି। ଆପଣମାନଙ୍କୁ କେନ୍ତା ଲାଗଲା କହେବେ ମତେ କମେଣ୍ଟ କରିକିରି। ଆରୁ ଯଦି ମଗାବାର ଅଛି ବୋଲେ ଡିସ୍କ୍ରିପସନ୍ ବକ୍ସ ଚେକ୍ କରି ପକାବେ। ଏନ୍ତା ସୁନ୍ଦର ସୁନ୍ଦର ଡ୍ରେସ୍ ମାନେ ମଗେଇ ପାରବେ। କେବେ କେବେ ପିନ୍ଧବାର୍ ଲାଗି କିନି ଠିକ୍ ଅଛି, ଘରେ ଡେଲି ୟୁଜ୍ କରବାର୍ ଲାଗି। ବେଶୀ ଆମେ ହେଭିଟା ତ ପିନ୍ଧି ପାରୁ ନାଇଁ କି, ହାଲକା ଫୁଲକା ହିଁ ପିନ୍ଧସୁଁ ଘରେ ଥିଲା ବେଲକେ। ପିନ୍ଧବ ଏନ୍ତାଟା ବେଲେ ଘିନବ ଏନ୍ତାଟା। ଯଦି ଭଲ୍ ଲାଗିଛେ ବେଲେ ସେୟାର ବି କରିଦେବ ନିଜ ନିଜ ସାଙ୍ଗମାନଙ୍କ ସାଙ୍ଗେ, ସେମାନେ ଭେଲ୍ ଘିନବେ। କିଛି ନାଇଁ, ଷ୍ଟାଟସ୍ ଗୁଟେ ଲଗେଇଦେବ, ଯଦି ଦରକାର ଲାଗୁଛେ ବେଲେ ଘିନବେ ବି, ହେ କି ନି? ତ ବାଏ, ସବକେ ଜୁହାର।